ଜୁହାର ପଶ୍ଚିମ ଓଡ଼ିଶା, ମୁଇଁ ହଉଛେ ଆପଣମାନଙ୍କର କର୍ଣ୍ଣମେଲ। ମତେ ବର୍ତ୍ତମାନ ଦେଖିପାରୁଥିବେ ବିନକାରୁ, ବହୁତ ହି ବଢିଆ ଜାଗାରୁ। ଆଉ ଆଜି ଆପଣମାନଙ୍କୁ ଗୁଟେ ବଢିଆ ଜିନିଷ ଦେଖାମି, କେକ୍ କେନ୍ତା ତିଆରି ହେସି। ଇଟାର କେକ୍ ର ବେସ୍ ହେଲା ଇନେ। ଏଟା ମାନେ ସେଟିଂ କରବାର ପଡସି। ସେଟିଂ ବି ରହେଲା। ଏବେ କ୍ରିମ ଲଗାବାର ପଡବା। କ୍ରିମ ବି ଟିକେ ଫେଣ୍ଟବାର ପଡବା, ନହେଲେ ଫାଟି ଯାସି ଫ୍ରେଶ କ୍ରିମ ଟା। କ୍ରିମ ଲାଗଲା ଉପରେ। ଆଇସିଂ ମରା ହଉଛି କେକ୍। କେବେ ଏଟା କଲ? ଏଟା ହେଇଗଲାନ 2 ମାସ ଲାଗବା ହୋ ଏଟା। ବେକ୍ ହଉଛେ। ପେଷ୍ଟ୍ରି। 40 ନିହାତା କେନୁ ବନାସ? ଏଟା ଯେନ୍ କରାହଉଛି, କେନ୍ଥି ଲାଗି? ଏଟା ପାଣ୍ଡା କେକ୍ ବନା ହେବା। ଆଚ୍ଛା। ପାଣ୍ଡା ଗୁଟେ ୟୁନିକ୍ ଡିଜାଇନ ଟେ ବନା ହେବା। ଏନ୍ତା ଜରି ପଲେଇ ଆଏଲା। ପେପର ତ ଆମର୍ ପାଖେ ସରି ଯାଇଛେ, ଯେନ୍ତା ପେପର ଥିଲା। ପାଣ୍ଡାର। ପାଣ୍ଡାର ଆଁଖ୍, ଯେନ୍ତା କର୍ନଫ୍ଲାୱାର। କାଣା କର୍ମା ଏଟା? କର୍ନଫ୍ଲାୱାର ଏଟା ଗୁଟେ ଫଣ୍ଡେଣ୍ଟର ଗୁଟେ ପାଣ୍ଡାର କାନ୍ ବନାବାର ଅଛେ। କର୍ନଫ୍ଲାୱାର ଟିକେ ଲାଗ୍ସି ଟାଇଟ୍ ରଖବାର୍ ଲାଗି। ଏଟା ଜିନିଷଟା କାଣା ଏ? ଏଟା ଫଣ୍ଡେଣ୍ଟ ଏ, କେକ୍ ରେ ୟୁଜ୍ ହେସି। କେକ୍ ରେ ୟୁଜ୍ ହେସି। ଚିଙ୍ଗମ ଟାଇପ୍ ର ଗୁଟେ ଏଟା ଆଏସି। ଏଟା ହେବା ତାର କାନ୍। କାଣା ରହେ ଏଟା ଷ୍ଟିକ୍ ଗେଞ୍ଜବାର ପଡ଼ସି, ନାହେଲେ ସପୋର୍ଟିଂ ଲାଗି, ନାହେଲେ ନାଇଁ ରହେ। ଲଲିପପ୍ ଭଳିଆ ବି ହେଇଛି। ହଁ, ଏଟା ରହେଲା କାନ୍। ବସେଇଦେମା ଇଆଡ଼େ କାନ୍ ଦେଇ। ହେଇଗଲା ପାଣ୍ଡା କେକ୍। ପାଣ୍ଡାର ଆଖି ଟିକେ ବସେଇଦେମା, ଆଖି ହ୍ୱାଇଟ୍। ହେଇଗଲା ଆମର ପାଣ୍ଡା କେକ୍।